ତିନି ବେଶୀ ନାଇଁ ଖା, କିର୍ମି ହେଇଯିବା। ହ୍ୟାଲୋ ଗାଇସ୍, ଆଜି ଦେଖ, ଆଜି ଆମର ଫୁସଫୁନି, ହେଥିର୍ଲାଗି ମୁଇଁ ପିଠା ବନଉଛେଁ। କାଁ କର୍ମା, ବାଦଲ ପାଗ ହେଇଗଲା, ନହେଲେ ଚଉଲ୍ ପିଠା ବନେଇଥିତି। ଇଟା ସୁଜି ଆନିଛେଁ ମୁଇଁ ଦୁଇଟା, ଅଧା ଅଧା କେଜିଆ ଦୁଇଟା ହେଲା କେଜେ। ଆଜି ସୁଜି ପିଠା ବନାମି, ଆମର୍ ଇଟା କାକରା ପିଠା ହେବା। ଏଇଟା ଦେଖ, ମୁଇଁ ସୁଜି ରଖିଛେଁ, ଆର୍ ଚିନି ବି ଇଟା ଏଥି ପକେଇଦେନିନ। ତାପରେ ଆମର୍ ପାନି ପକେମା। ପାନି ପକେଇଲା ପରେ, ଏ ଦେଖ, ମୁଇଁ ଇଟା ପାନି ପକଉଛେଁ। ଆମେ କଞ୍ଚା ପାନି ବି କରିପାରମା, ନହେଲେ ଗରମ ପାନି କରିଥିତି ଯେ ଗରମ ପାନି କଲେ କାଁ ଟାଇମ୍ ହେଇଯିବା, ଟାଇମ୍ ବି ନାଇନ ମୋର୍ ପାଖେ ଏବେ। ଫେର୍ ରୋଷେଇ କରମି ମୁଇଁ। ଭାତ ଦେଲା। ଦେଖ, ମୋର୍ ଛୁଆ ତ ଚିନି ଖାଇ ଦଉଛେ। ଚିନି ନାଇଁ ଖାବେ, ଏଟା କିର୍ମି ହେବା। ହେଲା, ମୁଇଁ ଏଇଟା ପାନି ମିଶାଉଛେଁ। ପାନି ମିଶାଇଲା ପରେ ଆମେ ଏନ୍ତା ଏନ୍ତା ଚିଟକିମା। ଚିଟକି ଦେଲା ପରେ ଟିକେ ଛାଡ଼ିଦେମା, ଢାପିଦେମା ଟିକେ ବେଲେ ନି କେଁ, ସେଟା ସୁଜି ଟିକେ ଫୁଲିଯିବା। ଫୁଲଲା ପରେ ଟିକେ ବେଶୀ ମାତ୍ରା ସୁଜି ହେବା। ତାପରେ ଢାପି ଦେଲା ପରେ ଏଟା ଦେଖ, ମୁଇଁ ଚିଟକୁଛେଁ। ଆଜି ଆମର୍ ଫୁସଫୁନି ତ, ହେଥିର୍ଲାଗି ଛୁଆମାନେ କହେଲେ କି ମା, ପିଠା କର, ଖାଏମା। ଆମର୍ ଆଜ୍ଞା ବି କହେଲେ, ଆମର୍ ଆଜ୍ଞାକେ ବେଶୀ ପିଠା ବେଶୀ ପସନ୍ଦ ତ, ହେଥିର୍ଲାଗି ଏଇଟା ପରିଶ୍ରମ କରା ପଡୁଛେ। କାଁ କରମି, ଆଜ୍ ତରିଆ ଏଇଟା କରବାକେ ପଡୁଛେ ଆମକେ। ହେଲା, ଦେଖ, ଆମର୍ ପୁଅ ବାଲ୍ ଘିଚୁଛେ। ହେଲା, ଏଇଟା ମୁଇଁ ପାନି ବଏଲ ଚିଟକି ଦେନି କିଛି ମିନିଟ୍ର ଲାଗି, ଗୋଟେ 5-6 ମିନିଟ୍ର ଲାଗି ଆମେ ଢାପିକି ରଖିଦେମା। ତାପରେ ଏଇଟା ଫୁଲବା, ତାପରେ ମୁଇଁ ତମକେ ନେକ୍ସଟ ଭିଡ଼ିଓ ଦେଖାଇମି। ବନ୍ଦ କରିଥିଲି, ଏଛେନ୍ ଦେଖଉଛେଁ ପିଠା କେନ୍ତା ବନାସି। ଆମର୍ ସୁଜି ବି ଫୁଲିଗଲାନ। ଦେଖ, ମୁଇଁ ଏନ୍ତା କରି ପିଠା ବନଉଛେଁ। ଏଇଟା ମୁଇଁ ଜରିଥି ବନଉଛେଁ, କାଁ କରି ବଏଲେ ଏଇଟା ସୁଜିଟା କିନି ହାତେ କଲେ ହାତେ ଲଟକି ଯିବା। ହେଥିର୍ଲାଗି ମୁଇଁ ଦେଖ, ଏନ୍ତା ଛୋଟ୍ ଛୋଟ୍ କରି ନଉଛେଁ। ଏଇଟା ଲଡୁ ବନାମି। ତାପରେ ଜରିନେ ରଖିକରି ଏନ୍ତା ଟିକେ ଜରିନେ ଛାପିଦେବା ବେଲେ ବଢ଼ିଆ ହେବା। ବେଲେ କାଢ଼ବାର୍ ଲାଗି ବି ଭଲ୍ ହେସି, ନହେଲେ ଫାଟିଯିବା। ଏନ୍ତା କରବ। ତ ମୁଇଁ ଏଇଟା କାଁ ବୋଇଲେ ତଲେ ବସେଇଛେଁ, ମୁଇଁ ଇଣ୍ଡକ୍ସନ୍କେ ତଲକେ ଧରି ଆଇଛେଁ। କାଁ ବୋଇଲେ ବେଶୀ ଘଣ୍ଟା ଟିକେ ଟାଇମ୍ ଲାଗ୍ସି କିନି ପିଠା ବନାବାଟା। ଦେଖ, ମୁଇଁ ଏଇଟା ପିଠା ବି ବନାନି, ଏଇଟା ବରା ବି ଛାନିଛେଁ, ଏଇଟା ପକଡ଼ି ଛାନିଛେଁ, ଏଇଟା ଆମର୍ ବାଇଗନ୍କେ ଛାନିଛେଁ, ଆଉ ଏଇଟା ଆଲୁକେ ବି ଛାନିଛେଁ। ତାପରେ ପିଆଜ୍, ଆମର୍ ଧନିଆ ପତର୍, ଏଟା ସବୁ ମିକ୍ସ କରି କରି ବି ଏଟା ଗୁଟେ ଛାନିଛେଁ, ଦେଖ। ଆଉ ଏବେ ଏଇଟା ପିଠା ଛାନୁଛେଁ ମୁଇଁ। ଦେଖ, ଆମର୍ ପିଠା କେନ୍ତା ବଢ଼ିଆ ହେଇଛେ, ଲଦ୍ ଲଦ୍ ବି କରୁଛେ, ଟାଇମ୍ ବି ନାଇନ। ତ ଆପଣମାନକେ ବି ଖାବାର୍ ଲାଗି ଇଚ୍ଛା ଲାଗ୍ବା ବେଲେ ଏନ୍ତା ବନେଇନେବେ। ବହୁତ କମ୍ ସମୟରେ ବି ହେଇଯିବା, ଆଉ ବହୁତ ଟେଷ୍ଟ ବି ଲାଗ୍ବା। ଦେଖ, ଏନ୍ତା କରି ଛାନବ। ଏଟା ମୁଇଁ ରଖିନି, ମୁଇଁ ତିନିଟା ପକେଇନି ଏଇଟା ଦେଖ। ଆଉ ମୋର୍ ସୁନ୍ଦରା ପୁଅ ଫେର୍ ପଲେଇ ଆଇଲା। ଖାଇବୁ ବେଟା? ହାଁ? ଦେଖ, ମୋର୍ ପୁଅ ନି ଖାଏ ବୋଲା, ବହୁତ ଖାଇଦେଲାନ କିନି ହେଥିର୍ଲାଗି। ଏଟା ମୁଇଁ ବାହାରେ କପଡ଼ା ରଖିଛେଁ, ଏନ୍ତା ହାତ୍ ପୁଛି ଦଉଛେଁ। ହାତ୍ ଧୋଇଛେଁ, ଫେର୍ ହାତ୍ ପୁଛେସି ନ। ଚାଲ, ଏବେ ଟିକେ ପିଠା କରିଦେମା। ଇଣ୍ଡକ୍ସନ୍ ତଲକେ ଆନବାର୍ ମାନେ କାଣା ବୋଲେ, ମୁଇଁ ଆରାମସେ ବସିକରି ବନେଇ ପାରମି। କାଁ ବୋଲେ ମୁଇଁ ଟିକେ ମୋଟା ହେଇଯାଇଛେଁ, ବୋଲେ ଗୁଟେ ଘଣ୍ଟା ଠିଆ ହେଇକରି ମୁଇଁ କରି ନି ପାରେ। ହେଥିଲାଗି ଇନ ଶାନ୍ତି ଭାବେ ବସିଛେଁ। ଆଉ ଏଇଟା ଇଣ୍ଡକ୍ସନ୍ ତଲେ ରଖିକି ମୁଇଁ ଆରାମସେ ବନଉଛେଁ। କାଁ କରି ବାହାରେ ବି ଥଣ୍ଡା ବେଶୀ ଲାଗୁଛେ, ଆଉ ଏଇଟା ଥଣ୍ଡା ହାୱା ପଡ଼ି ଯାଉଛେ। ଆଉ ଏଇଟା ମୋର୍ ପୁଅ ଗୁଟେ ଶୋଇଛେ, ଏଇଟା ଗୁଟେ ମୋର୍ ସୁନ୍ଦରୀ ପୁଅ, ଏଇଟା ଗୁଟେ ମୋର୍ ପୁଅ ହାଡ଼େ ଠିଆ ହେଇଛେ। ଆଉ ଆମର୍ ଆଜ୍ଞା ହାଡ଼େ ଅଛନ୍। ଆଉ ମୁଇଁ ଏଇଟା ପିଠା ଛାଣୁଛେଁ ତ ମୋର୍ ପୁଅ ମତେ ଜଗିଛେ। ବାଘ ଭାଲୁ ଆଗେ ଧରବା ବୋଲିକରି ମୋର୍ ପୁଅ ପାଖେ ବସିଛେ। ଦେଖ, ପିଠା ଟିକେ ଏନ୍ତା ଚାପିଦେମା। କାଁ କରି ବୋଲେ ଏଇଟା ସୁଜି ପିଠା ତ। ମୁଇଁ ଛୋଟ୍ ଛୋଟ୍ ଲଡୁ କରି କରି ବନେଇଥିଲି, ଫେର୍ ବି ପିଠାଟା ଟିକେ ଫୁଲି ଯାଉଛେ। ଦେଖ, ଆଉ ପିଠା କେତେ ଫୁଲଲାନ। ସୁଜି ପିଠା ଯେବେ ବି ବନାଲେ ଛୋଟ୍ ଛୋଟ୍ ଗୋଲ୍ କରବ, ତାକେ ଛାପି ଦେଇକରି ବନାବ ବୋଲେ ସେଟା ବି ଏତେ ଏତେ ତୁନି ଫୁଲବା। ଦେଖ କେନ୍ତା କଲର୍ ଆଉଛେ ମୋର୍ ପିଠା। ଖାଇବା ଲାଗି ବଢ଼ିଆ ଟେଷ୍ଟି ଲାଗ୍ସି। ଆପଣମାନେ ଯେବେ ବି ଇଚ୍ଛା ଲାଗଲେ ବନେଇକରି ଖାଇପାରବେ, ଯେତେବେଲେ ବି। ମୋର୍ ପୁଅ କାନ୍ଦୁଛେ, ଏଛୁନ୍ ମୋର୍ ପୁଅ ଟିକେ ଖୁଆଇଦେସି, ତାପରେ ଫେର୍ ତମକେ ମୁଇଁ ଦେଖାମି, ହେଲା। ମୁଇଁ କାଣା କାଣା ତିଆର୍ କରିଛେ, ଫେର୍ ଥରେ ଦେଖାମି, ରହିଲି। ଦେଖ, ଇଟା ମୋର୍ ପିଠା ସନା, ଇଟା ସବ୍ ସରିଗଲା। ମୋର୍ ଛୁଆ ପୁଅ ବି ଖୁଏଇ କରି ଶୁଏଇଦେନି। ବୋଇଲେ ମୁଇଁ ନାଇଁ ଖୁଏଇ, ତାର୍ ବାପା ଟିକେ ଖୁଏଇଦେଲେ ତ। କାନ୍ଦୁଥିଲା ନାଇଁ ଖାଏଁ ବୋଲି, ତାର୍ ବାପା ଖୁଏଇଦେଲେ, ସେ ବି ଏବେ ଶୋଇ ପଡ଼ଲା। ଇଟା ପିଠା ସବ୍ ଛାନିଛେଁ, ବରା ଛାନିଛେଁ। ଇଟା ହଉଛେ ଆମର୍ ବେସନ୍ରଟା ପକୋଡ଼ି ପୁକୁଡ଼ା ସବ୍ ଛାନିଛେଁ। ଆରୁ ଇଟା ତ ଟାଇମ୍ ତ ଏବେ 9 ଉପରେ ହେବାନ। ମୋର୍ ସବୁ କାମ୍ ସରଲା ଏଛେନ୍। ଏଛେନ୍ ମୁଇଁ ଯିମି, ଆମର୍ ଆଜ୍ଞାକେ ବି ଖାଇବାର୍ ଲାଗି ଦେମି, ମୁଇଁ ବି ଟିକେ ଖାଇମି। ଆର୍ ଗୁଟେ କଥା, ଆଜି ପିଠା ବନାଲା ବେଲକେ ମତେ ବହୁତ୍ ଟିକେ ଦୁଃଖ ଲାଗଲା, ମୋର୍ ମା'କେ ବେଶୀ ସର୍ ଲାଗଲା ମତେ। ଯେନ୍ ଦିନେ ମୁଇଁ ଯାଇଥିନି ରାୟଗଡ଼ା, ଯେନ୍ ଦିନେ ମୁଇଁ ଆଇନି, ବଲାଙ୍ଗୀର ଆଇନି, ହେଦିନେ ରାତି ସାରା ମୋର୍ ମା, ବହେନ୍, ମୋର୍ ଭାଇ ସବୁ ମିଶିକରି ପିଠା ବନାନୁ, ବହୁତ୍ ଖୁସି ଲାଗଲା ବି। ଆଜି ମୁଇଁ ଏକଲା ପିଠା ବନାନି ତ ମତେ ଟିକେ ବହୁତ୍ ଦୁଃଖ ଲାଗଲା। ଫେର୍ ବି କାଁ କର୍ମା, ମା ତ ପାଖେ ଏଛେନ୍ ନାଇଁନ, ମା ରହେଲାନ କାଏଁ ରାୟଗଡ଼ା, ମୁଇଁ ରହିଛେଁ ବଲାଙ୍ଗୀର। ଫେର୍ ବି ଚଲବା, ସକାଲେ ମା'କେ ଫୋନ୍ କରି କରି କଥା ହେଇଦେମି, ହେନ୍ତା କିଛି ନାଇଁନ। ଟିକେ ଖରାପ୍ ଲାଗଲା ଏକା। ଠିକ୍ ଅଛେ, ରହେନି, ନମସ୍କାର। ଦେଖ, କାଲି ମୁଇଁ ପିଠା ବନେଇଥିନି, ମୋର୍ ସୁଜି ପିଠା। କାଲି ଫୁସ୍ପୁନି ଥିଲା, ଆଜି ବି ଫୁସ୍ପୁନି। ଆମେ ତିନି ଭାଇ ପିଲାଟା ବସିକରି ଖାଉଛୁଁ। ଖା ଦେଖ ରେ ପୁଅ, କେନ୍ତା ଟେଷ୍ଟ ଲାଗୁଛେ ଦେଖ। ମୁଇଁ ବରା ବି ଛାନିଛେଁ। ଖା। ଟେଷ୍ଟି ଲାଗୁଛି। ବଢ଼ିଆ ଟେଷ୍ଟ ହେଇଛେ। ଆପଣମାନେ ବି ଏନ୍ତା ବନେଇକରି ଖାନ୍, ସଭେ ଖାଇବେ। ଏନ୍ତା ମାଇ ପିଲା ସବ୍ ଫ୍ୟାମିଲି ବସିକରି ଖାଇବେ, ବହୁତ ଖୁସି ଲାଗ୍ବା। ଆଜି ଦେଖ, ମୋର୍ ମଝିଆ ପୁଅ ମୋର୍ କୁଲେ ବସିଛେ। କେନ୍ତା ଖାଉଛେ ଦେଖ, ପୁରା ଟେଷ୍ଟ ଲାଗୁଛେ ବୋଲୁଛେ। ତାର୍ ଆଗ ଦାମ୍ ନାଇଁ, ଫେର୍ ବି ଖାଉଛେ। ଆଜି ଆମେ ତିନି ମାଇ ପିଲା ଏଇଟା ବସିଛୁଁ। ଆର୍ ମୋର୍ ଛୋଟ୍ ପୁଅ ଶୁଇ ପଡ଼ଲା, କାଁ ବୋଲେ ତାକେ ଥଣ୍ଡା ଟିକେ ହେଇଯାଇଛେ ତ, ନା କଞ୍ଚା ପାନି ବାହାରୁଛେ ନାକ୍ ଆଡ଼ୁ। ଆଜିକା ଫୁସ୍ପୁନି କିନି, ସେଥିର୍ଲାଗି ଛୁଆମାନେ ଛେଲ୍‌ଛେରା ମାଗୁଛନ୍। ମୁଇଁ ବି ଏନ୍ତା ଛୁଆ ବେଲେ ମାଗୁଥିଲି, ଆଜି ମାଗୁଛନ୍, ମତେ ଦେଖିକରି ବହୁତ ଖୁସ୍ ଲାଗୁଛେ। ଛୁଆମାନେ ଛେଲ୍‌ଛେରା ମାଗୁଛନ୍ ଯେ। ଘଣ୍ଟି ଦେବାର ଭୁଲବାନି। ଲାଇକ୍ କର, ଚ୍ୟାନେଲକେ ସବସ୍କ୍ରାଇବ୍ କର, କମେଣ୍ଟ କର। ଯେ, ଇଟା ଆମର୍, ଆମର୍ କଲା ପରିଷଦ କମିଟି ଯେନ୍ ବୋଲସନ୍, ଆମର୍ ଦା, ତାକର୍ ଏଇଟା ଛେଲ୍‌ଛେରା ମାଗୁଛୁ, ଏଇଟା ଛେଲ୍‌ଛେରା ଦେବେ। ସେ ବୁଢ଼ୀ ଛେଲ୍‌ଛେରା। ହେଇଗଲା, ହେଇଗଲା, ହେଇଗଲା।